ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଗୋଟେ ନୂଆ ଭ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛୁଁ। ପ୍ରେମ ସେ ବୋଲୋ ରାଧେ ରାଧେ। ରାଧେ ରାଧେ। ଆଜ୍ ପଲ୍ହା ପକାବାର ଅଛେ, ଆଜ୍ ପଲ୍ହା ପକେଇଦେମା ସେକେଣ୍ଡ ଟାଇମ୍, 2 ନମ୍ବରରେ କହ। ଆଉ ନୂଆ ଜିନିଷଟେ ଗୁଟେ କରସନ୍, ଏଖେନ୍ ଟ୍ରେଣ୍ଡରେ ଚଲୁଛେ ସେ ଭିଡିଓଟା, ସର୍ଟ ଭିଡିଓ ଥିସି, ଏଖେନ୍ ଗୁଟେ ଆମେ କରିକି ଦେଖୁଛୁଁ କେନ୍ତା ହେବା ଯେ। ତ ଠିକ୍ ଅଛି, କଣ୍ଟିନ୍ୟୁ ରହ ଭିଡିଓରେ। ସେ ଭିଡିଓଟା ଗୁଟେ ଟ୍ରେଣ୍ଡରେ ଚଲୁଛେ, ଦେଖିଥିବ, ସେ କାଁଚ ଗ୍ଲାସ୍ ଥି ପାଏନ୍‌ଟାକେ ଭରି ଦଉଛନ୍ ଆଉ ହଳଦୀ କି କାଣା ରାତିର୍ ବୋଲେ ସେଟା ଦେଇକି ହଳଦିଆ ହେଇଯାଉଛେ, ତାରପରେ ଫଟୋ ଉଠେଇ ଦଉଛନ୍। ବାକି ଆମେ ଦିନ ମାନ କରୁଛୁଁ, କେନ୍ତା କରସନ୍ ଆପଣମାନେ ଯଦି ନି ଜାନିଛେ ବୋଲେ ଗୁଟେ ଟାଇମ୍ ପାସ୍ ଆଉ ଏଖେନ୍ ଆଉ କାଁ କରବ। ଆଉ ଏଟା ସେ ମାମା ଏଟା ପାଏନ୍ ପୁନା ଏଟା ବହରାରେ ନ, ଦେଖି ପାରୁଥିବ ଏଟା। ଏଟା ଗୁଟେ ଆମେ ଟେକ୍ନିକ୍ ଗୁଟେ ଲଗଉଛୁଁ, ସେ ଟାଇମ୍ ପାସ୍ କହ ତ, ଏନ୍ତା କିଛି ନୁହେଁ। ଏଟା ମଡ଼େଇ ଦେଲୁ ଆଉ ଟର୍ଚ ଲାଇଟ୍‌କେ ଏଟା ଲଗେଇଛୁଁ। ର, ର, ର ମାମା, ରହ। ଟର୍ଚ ଲାଇଟ୍‌କେ ଏଟା ମଡ଼େଇ ଦେଇଛୁଁ, ହଳଦୀ ଦେମୁ କହିକିରି ଏଟା କାଁଚ ଗ୍ଲାସ୍ ଥି ଏଟା ପାଏନ୍ ଭର୍ତ୍ତି ହେଇଛେ। ଆଉ ମାମା ଏଟା କରୁଛନ୍, କେନ୍ତା ଦିଶସି ଯେ ଦେଖୁଁ ତ, ଦିଅ ତ ମାମା ଦେଖୁଁ, ଖୁବ୍ ଦିଅ ଗା। ହଁ, ଦେଖି ପାରୁଥିବ ଏଟା ଟିକେ ଟିକେ ଜଉଛେ ଏଟା ହଳଦିଆ। ଜନା ନି ପଡ଼ବାର୍ କା ଲାଇଟ୍ ଥି କି? ମୋବାଇଲ୍ ଥି ମଡ଼ାଲେ। ମୋବାଇଲ୍ ଥି ମଡ଼ାଲେ ଠିକ୍ ହେବା ପରେ। ଟର୍ଚ ଲାଇଟ୍ ଥି କି ଜନା ନି ପଡ଼ବାର୍, ମୋବାଇଲ୍ ଲାଇଟ୍ ହେବା କି କେନ୍ତା। ହେ ବାହାରେ ଲାଇଟ୍‌ଟା ଜଲି ଯାଉଛେ ନା? ହଁ, ବେଲେ ନି ହେବାର୍, ନି ହେବାର୍। ମୋବାଇଲ୍। ସେଟା ଟର୍ଚ ଲାଇଟ୍ ଥି କରୁଥିନୁ, ନି ହେଲା କହ ବୋଲେ, ଲେକିନ୍ ମୋବାଇଲ୍ ଥି ମଡ଼େଇକିରି ଦେଖମୁ କେନ୍ତା ହେବା ଯେ। ଦେଖମା। ରାତିର୍ ବେଲେ କରଲେ ଆକ୍ଚୁଆଲିରେ ଠିକ୍ ହେସି ଯେ, ଏଟା ଏଖେନ୍ ଆମେ ଦିନ ମାନ କରୁଛୁଁ କହିକିରି ଟିକେ ଜନା ନି ପଡ଼ବାର୍। ହଁ, ଏଥିକେ ଜନା ପଡ଼ବା ଲେଖେ ଲାଗୁଛେ। ଦେଖି ପାରୁଥିବ ଏଟା। ହଁ ଗା, ଏଥି ଜନା ପଡ଼ବା ଲେଖେ ଲାଗୁଛେ। ଦେଖବ ନେଲେ ମୋବାଇଲ୍ ଥି ପଡ଼ଲା ହେଲେ ଗଲା। ଟେଣେ ଟେ ଟେଣେ। ଏଟା ଦେଖି ପାରୁଥିବ ଏଟା। ଆହା ହା ହା। ମସ୍ତ ଲାଗୁଛେ ଏଟା, ଦେଖି ପାରୁଥିବ ଏଟା। ଦେଖ। କେନ୍ତା ପୁରା ହଳଦିଆ। ଅନ୍ଧାରେ। ହଳଦିଆ ହେଇଯାଉଛେ ଏଟା, ଦେଖ। ଦେଖି ପାରୁଥିବ। ଅନ୍ଧାରେ ଆଉ ଟିକେ ଭଲ୍ ଦିଶବା। ଫଟୋ ଉଠେଇ। ଆହା, ମସ୍ତ ଲାଗଲା। ସକ୍ସେସ୍ ହେଇଗଲା କହ ତ, ମୋବାଇଲ୍ ଥି ଯଦି ମଡ଼ାଲେ ପୁରା ହଳଦିଆ ହେଇଯାଉଛେ ପାଏନ୍‌ଟା ଏଟା। ଗୁଟେ ଟାଇମ୍ ପାସ୍ ହବ। ଏଖେନ୍ ଟ୍ରେଣ୍ଡରେ ଚଲୁଛେ ଆଉ ଇନଷ୍ଟାଗ୍ରାମ ଭିଡିଓ ମାନେ ଆପଣ ଦେଖୁଥିବେ ବେଲେ ଏନ୍ତା ସବୁ ଚଲୁଛେ। ତ ଆମେ ଏଟା ବନେଇ ଦେଖିଥିଲୁ ନା ମାମା? ଦେଇ ଦଉଛ କବାଟ। ଗୁଟେ ମଜା ଲାଗିଗଲା ଆଉ। ହଳଦୀଟା ସବୁ ତଲେ ବସି ଯାଉଛେ ଗା। ଏଖେନ୍ ନି ଦିଶବାରେ, ଭିତର ତଲକେ ଗଲା ବେଲେ ଜନା ପଡ଼ୁଛେ। ଇ ବର୍ଷ ମାନେ ଏତେ ଆଗରୁ ବର୍ଷାଟା ହେଇଯିବା କହିକିରି ଆମେ ସବକର୍ ଜଣା ନାଇଁ। ବାକି ଦେଖ, ମାନେ ଘାସ ଏତେ ଲାଗିଗଲା ପୁରା ବାହାର୍ ଥି ଯେ ପୁରା କହନି ପୁରା। ତ ଦେଖ, ସେଦିନ ଆମେ ଯେନ୍ ପଲ୍ହା ପକେଇଛୁଁ, ଏଟା ଗୋଟେ ପୂଜା ଧାନ୍ ର ଏ କହ। ପୂଜା ଧାନ୍ ପଲ୍ହା ଏଟା ଦେଖ, ଭାଲ୍ ର ଏଟା ତ ଆଁଖରି ଗଲାନ ଏଟା ଫିଲହାଲ୍। ବାକି ଫଲା ତ ଏଖେନ୍ ରେଡି ହେଇଯିବା ଧର 20 ଦିନରେ। ବାକି ଆଉ ବର୍ଷା ହଉଛେ କି ନି ସେଟା ଦେଖବାର୍ ଲାଗି ଏଖେନ୍ ରହେଲା ଯେ ଜମିନରେ ଯଦି ବର୍ଷା ନି ହେବା ହେଲେ ଫିର୍ ଅସୁବିଧା ଏ। ତ ଏଇନ ପଲ୍ହା ତ ରେଡି ହେଇଯିବା। ତ ଠିକ୍ ଅଛେ, ଆମର୍ ତ ପଲ୍ହା ତ ରେଡି ହେଇଗଲା, ଦେଖାଯାଉ ବର୍ଷା ହଉଛେ କି କାଣା ହଉଛେ ଯେ। ଅବଶ୍ୟ ଲଘୁଚାପ ମାନେ ତ ଲଗାତାର ଲଗାତାର ବତଉଛେ, ଯଦି ବର୍ଷା ହେଇଯିବା ବୋଲେ ତ ଠିକ୍ କଥା ଏ, ନାଇଁ ହେଲେ ଫେର୍ ଅସୁବିଧା ଏ। ଆଉ ଇଆଡ଼େ ଦାଦା ଘରଟା, ଇଆଡ଼େ କାଣା କାଣା ଜଗେଇଛନ୍, କାକିର୍, କାକୁଡ଼ି ଯେନ୍ଟା କହେସନ୍, ଏଟା ଜଗେଇଛନ୍, ଏଟା ଦେଖି ପାରୁଥିବ। ସେ ଆଡ଼ଟା ଅଛି ବୁରୋ, ବଡ଼ ଏପଲ୍ ବୁରୋ ସେଟା। ଏଇଛା ଆମ୍ ତ ପ୍ରାୟ ଏଖେନ୍ ସରିଗଲା, ଘର୍ ତୁଲି ପକାଲୁ। ବର୍ଷା ହେଇଗଲା ହେଲେ ଅବଶ୍ୟ ଖରାପ ହେଇଯାଏସି ବୋଲେ ସେଥିର୍ ଲାଗି ବହୁତ ଆଗରୁ ଆମେ ତୁଲି ପକାଲୁ କହ। ଆଉ ଏଇଟା ଫେର୍ ଆଜକା ବାଛବାର୍ ଅଛି ଏଇଟା। ଘାସଟା ଟିକେ ବାଛବାର୍ ଅଛି ଆଜି, ସେ ଘାସକେ ବାଛି ଦେଇକିରି ଫେର୍ ସେ ଆଡ଼କେ ପଲ୍ହା ପକେଇଦେମା ଭାବୁଛେଁ। ଆଜ୍ ନି ହେଲେ ବି କାଏଲ୍ ଆଡ଼େ ପକେଇଦେଲେ ହେବା। 24 ତାରିଖ ନୁ ଫେର୍ ଗୁଟେ ଲଘୁଚାପ କହେଲାନ। ତ ସେଥିର୍ ଲାଗି ଆଜି ତା ଘାସଟା ଅଧା ବଛା ହେଇଛେ, ସେଟା ଆଉ ଟିକେ ଅଛି। ଆଉ ଟିକେ ଆଜ୍ ବାଛି ଦେଇକିରି ତାପରେ ଫେର୍ ପଲ୍ହାକେ ପକେଇଦେମା। ବହୁତ କାମ୍ ହେଇଯାଉଛେ ଏଖେନ୍ ବର୍ଷା ମାସ ହେଇଗଲା ଚାଷୀ ଭାଇର। ତ ଏଖେନ୍ ଘର୍ ଦି ବାହାରୁ ମୁଇଁ ସକାଲୁ ସକାଲୁ ଏଟା ଆସିଥିଲି ଇଆଡ଼େ ବୁଲବାର୍ ଲାଗି ଟିକେ, ପଲ୍ହାଟା କେତେ ଦୂର ଆଁଖରଲା କାଣା କରଲା କହିକିରି। ତ ଠିକ୍ ଅଛି, ଘର୍ ଦି ବାହାରୁ, ଫେର୍ ଆଜ୍ କାଣା କାମ୍ ହେବା, କାମ୍ କର୍ମା, ଦେଖାମା ଭିଡିଓରେ। ବାଦଲ ବାଦଲ କରୁଥିଲା, ଯାହା ହଉଥିଲା କରୁଥିଲା, ଭାବଲି ଏଖେନ୍ ଜୁତି ଦେବି କହିକିରି ଆସିଲି ଲାଗ୍ଲାନି ଆଉ। ତାପରେ ମାନେ ଦେଖୁଛ ପୁରା ହାଲତ ପୁରା ବେକାର ହେଇଗଲାନ ପୁରା। ବହୁତ ଜୋରସେ ଖରା ହଉଛେ ପୁରା। ମାନେ ବାଦଲିଆ ଖରା ତ ବହୁତ ଚିଆଁସି, ଆପଣମାନେ ବି ଜାନିଛନ୍। ତ ମୁଇଁ ଇହାଦେ ଏଇଟା ପଲେଇ ଆସିଲି, ଏଇଟା ଦେଖିପାରୁଥିବେ ଏଖନ ବାଏର୍ ଆଡ଼େ ଫେର୍ ହେଇ ଜାଗାର ଆପଣମାନକେ ଭିଡିଓକେ ଦେଖାବାର୍ ଲାଗି ପଡୁଛେ, କାଁ କରବ, କାମ ତ ହେନ୍ତା ହିଁ ଚଲୁଛେ, ଆଉ କାଣା କର୍ମା। ତ ପାୱାର ୱିଡର ଏଟା ନେଇକିରି ପଲେଇ ଆସିଲି, ସେ ଯେନ୍ ପଲ୍ହା ପକେଇଛେନ୍ ସେ ଆଡ଼ର୍ ପାଖରଟା, ସେ ପାଖରଟା କହ ତ, ସେଟାକେ ଏଖେନ୍ ଜୁତବି ଆଉ ଫେର୍ ମତେ ଫେର୍ ଅଲଗା କାମ ଅଛେ। ତ ମୁଇଁ ଏଖେନ୍ ଜୁତି ଦେବି, ଧାନ୍ ବୁନି ଦେବି, ସାର୍ ବୁନି ଦେବି, ବାପା ଆସବେ ଆଉ ମାଏଟ୍ କାଟବେନ ଉପର ବେଲା। ତ ଠିକ୍ ଅଛେ, ମୁଇଁ ପହଲା ଏଖେନ୍ ଜୁତି ଦେସି, ଜୁତି ସାରଲା ପରେ ସାଙ୍ଗେ ସାଙ୍ଗେ ଯିବି, ଫେର୍ ଧାନ୍ ଆନବି, ସାର୍ ଆନବାର୍ ଅଛି, ବହୁତ କାମ। ଠିକ୍ ଅଛେ, ଏଖେନ୍ ପହଲା ଜୁତି ଦଉଁ। ତେଲଟାକେ ମୁଇଁ ଚେକ୍ ନି କରି କହ, ଅଧା ଜୁତି ଜୁତା ସାରଲି ଆଉ ଦେଖୁଛେଁ ଯେ ମାନେ ତେଲ୍ ସରିଗଲା, ଅଟୋମେଟିକ୍ ବନ୍ଦ ହେଇଗଲା। ଆଉ ଏଇଟା ତ ଫେର୍ ଏଇଟା ବୋତଲଟେ ଠିକ୍ ଥିଲା, ପାଏନ୍ ପିଇବାର ବୋତଲଟା ଗୁଟେ, ତ ସେଟାକେ ଧରିକିରି ମୁଇଁ ଏଖେନ୍ ଯାଉଛେଁ। ଡବଲ୍ ବୁତା ହେଇଗଲା, ସାଙ୍ଗେ ସାଙ୍ଗେ ସାରି ଦେବି କହୁଥିଲି, ବାକି ଡବଲ୍ ବୁତା ହେଇଗଲା। ଫେର୍ ଏଇଟା ତେଲ୍ ଆନି ଯାଉଛେଁ, ପେଟ୍ରୋଲ ଲାଗ୍ସି ଏଥି, ତ ଫେର୍ ଲିଟରେ ପେଟ୍ରୋଲ ଆନବି, ଫେର୍ ଭରବି, ଫେର୍ ଜୁତମା। ସବୁଥିକେ ସବୁଟା ଥରେ ଧାନ୍, ସାର୍ ସବୁ ଥରେ ଆନି ଆସିଲି କହ। ଆରେ ପେଟ୍ରୋଲ ବିନେ ଯେ ଆମର୍ ଗାଁରେ ଦୁକାନ ଖୁଲା ଥାଇ ନି, ଗାଧେଇ ପଲେଇଥିଲେ, ଫେର୍ ସେ ହୁଡ଼କୁ ଉଠି ଯିବାର୍କେ ପଡ଼ଲା। ମାନେ ଅଧା ଘଣ୍ଟା ପୁରା ଲସ୍ ହେଇଗଲା। ମୁଇଁ ଅଧା ଘଣ୍ଟାକେ ସାରିକିରି ଏଖେନ୍ ପଲେଇ ଯିବି କହୁଥିଲି। ବାକି ଠିକ୍ ଅଛେ, ଯେତ୍କି ବି ହଉ, ପାଏନ୍ ପେଟ୍ରୋଲଟା ଟିକେ ଭରି ଦଉଁ ଅଛେ। ଯିବି ଫେରି ଘରକେ। ଦେଲି ଆଉ ଏଖେନ୍ ସବୁ ଲୋଡ୍ କରୁଛେଁ ୱିଡର ବୋଲିନୁ। ତ ମୁଇଁ ଅଧା କରବି, ବାପା କରବେ କହୁଥିଲି, ବାକି ସାରିଦେଲି କହ, ଠିକ୍ ଟାଇମ୍ ତେ ସରିଗଲା ବେଲେ। ଆଉ ଯେଉଁ ସେ ସାଇଡ଼୍ଟା ପଲ୍ହା ପକେଇଦେଲି ଏଟା। ସନ୍ଧ୍ୟା ଟାଇମ୍ରେ ଫିଲ୍ଡ ଦିଟା ବୁଲବାର୍ ଲାଗି ପଲେଇ ଆସିଲି ବେଲେ ଏଠାନେ ପୁରା ମାଇଣ୍ଡ ଫ୍ରେଶ୍ ଲାଗୁଛେ। ଦେଖି ପାରୁଥିବ, ଆମର୍ ଗାଁର ପିଲାମାନେ ପୁରା ମସ୍ତ ପୁରା ଏଟା ଫୁଟବଲ୍ ଖେଲୁଛନ୍, ପ୍ରାକ୍ଟିସ୍ କରୁଛନ୍, ଏଟା ଦେଖି ପାରୁଥିବ। ଭଲ୍ ଲାଗ୍ସି ଫିଲ୍ଡଟା ଏଖେନ୍। ଟିକେ ଟିକେ ଘାସ୍ ବାହାରି ଆସ୍ଲାନ ଏଖେନ୍ କହ ତ। ଏ ସୂର୍ଯ୍ୟ ବି ଅସ୍ତ ହେଇଗଲେନ, ସନ୍ଧ୍ୟା ଟାଇମ୍ ହେଇଗଲାନ ଏଖେନ୍। ଦେଖି ପାରୁଥିବ ଏଟା। ତ ଠିକ୍ ଅଛେ, ଆଜିର୍ ଭିଡିଓରେ ଏତ୍କି ନ।